ହ୍ୟାଲୋ ଏଭ୍ରିୱାନ୍, ପରିଣୀତା ଓଡ଼ିଆ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଇନ ଦେଖୁନ୍, ଆମେ ଚନାରେ ଗୁଟେ ରେସିପି ବନାମା। ଇନ ବଡ଼ ଚନା ନେଇଛେଁ ମୁଇଁ, ରାତି ତାକେ ପାନିରେ ବତରେଇ ଦେଇଥିଲି। ତ ଆମେ ଭଲ୍ କରି ଧୋଇକରି ଚନାକେ ଆମେ ପ୍ରେସର୍ କୁକର୍‌ରେ ପକେଇଦେମା। ଇନ ମିଡ଼ିୟମ୍ ସାଇଜ୍‌ର ଆଲୁ ଯୁଡ଼େ ନେଇଛେଁ, ଯେନ୍ଟାକି ଦୁଇ ଫାଲ୍ କରି କାଟିକରି ପକେଇ ଦଉଛେଁ। ତାପରେ ଟମାଟର ଗୁଟେ ନେଇଛେଁ, ଟମାଟରକେ ବି ଆମେ ଦୁଇ ଫାଲ୍ କରି କାଟିକରି ପକେଇଦେମା। ପିଆଜ ଗୁଟେକେ ଆମେ ଛୋଟ୍ ଛୋଟ୍ କରି କାଟି ପକେଇଦେମା। ଇନ ହଲ୍‌ଦି ଆଉ ଲୁଣ ଦେଇଛେଁ। ତାପରେ ଟିକେ ଅଧା ଗିଲାସ୍ ପାଣି ଦେଇଦେବେ, ଯେନ୍ତା ଚନାରୁ ଟିକେ କମ୍ ରହେବା ପାନିଟା। ତାପରେ ଆମେ ପ୍ରେସର୍ କୁକର୍‌ର ଢାକନ୍‌କେ ଢାକିକରି ଚାର୍‌ରୁ ପାଞ୍ଚଟା ସିଟି ଇନ ମରେଇଦେମା। ତ ଦେଖୁନ୍, ଇନ ଆମର୍ ସବୁ ସିଝି ଯାଇଛେ ଚନା, ଆଲୁ। ତ ଆମେ ଟମାଟରର ଛିଲକା ଗୁଡ଼ାକେ ସବୁ ବାହାର୍ କରିଦେମା। ଆଉ ଚନା ଦେଖୁନ୍, ଇନ ଚନାଟା ବି ବହୁତ ଭଲ୍ ଭାବେ ସିଝି ଯାଇଛେ। ତ ଆଲୁକେ ବି ଇନ ଆମେ ବିଲେଇ ଦେମା ଭଲ୍ କରି, ଆଉ ସବୁକେ ଆମେ ଭଲ୍ କରି ମିଶେଇ ଦେମା। ତ ଦେଖୁନ୍, ଇନ ସବୁକେ ମିଶି ଯାଇଛେ। ତାପରେ ଆମେ ଇନ ଛୋଟ୍ ଜାଗା ଗୁଟେ ନେମା, ଆଉ ସେଠି ଟିକେ ତେଲ୍ ଆଉ ଜିରା, ସୋରଷୋ, ଶୁଖା ମିର୍ଚା, ତେଜପତ୍ର ଟିକେ ଦେଇଦେମା। ତାପରେ ଇନ ଅଦା ଲେସୁନ୍ ପେଷ୍ଟ ଗୁଟେ ଚାମଚ ଦେମା ଆଉ ମେରସିଙ୍ଗା ପତର୍ ଟିକେ ପକେଇଦେମା। ଅଦା ଲେସୁନ୍‌ର ଯେନ୍ତା କଞ୍ଚା ବାସ୍ନାଟା ପଲେଇ ଯିବା, ଟିକେ ଆମେ ଭାଜିଦେମା। ତାପରେ ଇନ ଗ୍ୟାସ୍‌କେ ଆମେ ବନ୍ଦ କରିଦେମା। ବନ୍ଦ କରି କରି ଇନ ଆମେ ମିର୍ଚା ପାଉଡ଼ର, ଜିରା ପାଉଡ଼ର, ଧନିଆ ପାଉଡ଼ର ଦେଇକରି ଟିକେ ଭାଜିଦେମା। ତାପରେ ଟିକେ ଆମେ ଗ୍ୟାସ୍‌ରେ ବସେଇଦେମା। ଟିକେ ମସଲାଟା ଗରମ ହେଇଗଲା ପରେ ଆମେ ଆଲୁ ଆଉ ଚନା ତରକାରୀରେ ପକେଇଦେମା। ଭଲ୍ କରି ସବୁକେ ଆମେ ଇନ ମିଶେଇଦେମା। ଆଉ ଟିକେ ତରକାରୀଟା ଆମେ ବଲକେବାର୍ କେ ଇନ ଛାଡ଼ିଦେମା। ତାପରେ ଆମେ ଇନ ଦେଖୁନ୍, ଚାଟ୍ ମସଲା ଆଉ ଇନ ଆମଚୁର୍ ପାଉଡ଼ର ଟିକେ ଦେଇକରି ଆମେ ଭଲ୍ କରି ସବୁକେ ମିଶେଇଦେମା। ତ ଦେଖୁନ୍, ଆମର୍ ଇନ ଚନାଟା ହେଇଯାଇଛେ ଭଲ୍ କରି। ବେଶୀ ପାଣି ନାଇଁ କରବେ, କମ୍ କମ୍ ପାଣି ରଖବେ। ତାପରେ ଇନ ଆମେ କଟା ହେଇଥିବା ଧନିଆ ପତରକେ ପକେଇଦେମା। ତ ଇନ ଆମର୍ ରେଡ଼ି ହେଇଯାଇଛେ ଚନା ତରକାରୀଟା। ଏବେ ଆମେ ଗୋଟେ ପ୍ଲେଟ୍‌ରେ ବାହାର କରିଦେମା ଚନା। ତାପରେ ଆମେ କଟା ହେଇଥିବା ପିଆଜ ଆଉ ଟମାଟରକେ ଇନ ଦେଇଦେମା। ଇନ ମୁଇଁ ଖଟା ଦହିରେ ଟିକେ ଚିନି ଦେଇଛେଁ, ତ ମିଠା ଦହି ଇନ କରି ଆମେ ପକେଇଦେମା। ତାପରେ କଟା ହେଇଥିବା ମିର୍ଚାକେ ଆମେ ପକେଇଦେମା। ତାପରେ ଇନ ମିର୍ଚା ପାଉଡ଼ର, ଜିରା ପାଉଡ଼ର, ଟିକେ ବ୍ଲାକ୍ ସଲ୍ଟ ପକେଇଦେମା। ତାପରେ କଟା ହେଇଥିବା ଇନ ଧନିଆ ପତରକେ ଛୋଟ୍ ଛୋଟ୍ କରି ଆମେ ପକେଇଦେମା। ଦେଖୁନ୍, କେତେ ବଢ଼ିଆ ଦେଖାଯାଉଛେ ଆଉ ଖାଇବାର୍‌କେ ବି ବହୁତ ଟେଷ୍ଟି। ଏଇନ ଟିକେ ଆମେ ପାପଡ଼ି ଦେଇଦେମା, ଯେନ୍ଟାକି ଖାଇବାର୍‌କେ ଭଲ୍ ଲାଗ୍‌ବା। ତ ଆପଣମାନେ ଜରୁର ଥରେ ଏଇଟା ଟ୍ରାଏ କରୁନ୍, ବହୁତ ବଢ଼ିଆ ଲାଗୁଥିଲା ଆଉ ବହୁତ ବଢ଼ିଆ ଦେଖା ବି ଯାଉଛେ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍।